ହ୍ୟାଲୋ ଗାଇସ୍, ମୁଇଁ ଆପଣମାନଙ୍କୁ ଗୁଟେ କମନ୍ ବ୍ରେକଫାଷ୍ଟର ରେସିପି, ଯେନ୍ଟା କି ପ୍ରାୟ ସମସ୍ତଙ୍କର ଘରେ ବନସି, ଚକୁଳି ଆଉ ଆଲୁ ଚନା ଝୋଲର ନେଇକରି ଆସିଛେଁ। କିନ୍ତୁ ଚକୁଳି କେନ୍ତା କରି ଆପଣ ବିନା ତେଲରେ ବନାବେ, ତାର ଗୁଟେ ମୁଇଁ ସଲ୍ୟୁସନ୍ ନେଇକରି ଆସିଛେଁ। ଯଦି ତାୱା ବେଶୀ ହିଟ୍ ହେଇଯାଉଛେ ତ କାଣା ହେସି, ଚକୁଳି ବିନା ତେଲରେ ଉଲ୍ଟେ ନେଇ, ଲଟକି ଯିସି। ତ ଆପଣମାନେ କାଣା କରବେ, ଆଇସ୍ ଘସି ପାରବେ, ନାହେଲେ ତ ଥଣ୍ଡା ପାଣି ଛିଞ୍ଚି ପାରବେ। ହେଲେ କାଣା ହେବା, ଚକୁଳିଟା ଆରାମସେ ମାନେ ଉଲ୍ଟେଇ ହେବା ଆଉ ଆରାମସେ ଆପଣଙ୍କର ଚକୁଳି ପିଠା ବନିଯିବା। ଆଉ ଆଲୁ ଚନା ଝୋଲ କେନ୍ତେ କରି ବନାବେ? ଫାର୍ଷ୍ଟ ତ କଡ଼େଇ ୟା ଫିର୍ ଯେନ୍ସିରେ ବନାବାର୍ ଲାଗି ଚାହୁଁଛନ୍, ସେଟା ଗରମ ହେଇ ସାରିଲା ପରେ କୁକିଂ ଅଏଲ୍ ଦେବେ। ସୋରିଷ ହଉ କି ସନଫ୍ଲାୱାର ହଉ, ଯେନ୍ଟା ବି ଆପଣ ୟୁଜ୍ କରୁଛନ୍ ଦେବେ। ତାପରେ ପଞ୍ଚ ଫୁଟନ୍ ୟା ଫିର୍ ଜିରାକେ ଫୁଟେଇ ଦେବେ। ତାପରେ ଭୁର୍ସୁଙ୍ଗା ପତର ଟିକେ ଦେବେ ଭଲ୍ ସ୍ମେଲ୍ ଆଇବାର୍ ଲାଗି। ତାପରେ ଅଦା, ରସୁଣ ଆଉ କଞ୍ଚା ଲଙ୍କାକେ ଛେଞ୍ଚି କରି ଆପଣମାନେ ଦେବେ। ତାପରେ ଯେତେବେଲେ ଗୁଟେ ଡେଲିସିୟସ୍ ସ୍ମେଲ୍ଟେ ଆସ୍ବା, ସେ ଅଦା ରସୁଣ ମାନେ ଫୁଟି ସାରିଲା ପରେ, ତ ଆପଣ କାଁ କରବେ କି, ପିଆଜ ଗୁଟେ କାଟି କରି ଏଡ୍ କରବେ। ତ ଏଇଟା ମୁଇଁ ପିଆଜ ଏଡ୍ କରୁଛେଁ କାଟି କରି। ପିଆଜଟା ବ୍ରାଉନ୍ କଲର୍ ହେଇଯିବା ତକ୍ ଭାଜବେ, ବ୍ରାଉନ୍ କଲର୍ ହେବାର୍ ଯାଏ। ବ୍ରାଉନ୍ କଲର୍ ହେଲା ପରେ ଆପଣ କିଛିଟା ଟମାଟୋ କାଟି କରି ଏଡ୍ କରବେ। ତାପରେ ସେଟାକେ ଭାଜି ଦେବେ। ସଲ୍ଟ ଟିକେ ଏଡ୍ କରିଦେବେ ଟମାଟୋଟାକେ ସିଝବାର୍ ଲାଗି। ତାପରେ ଟମାଟୋ ଟିକେ 50% ସିଝିଗଲା ପରେ ଆପଣମାନେ ଇନେ ବେସିକ୍ ମସାଲା ଯେନ୍ଟା କି ହଲ୍ଦି, ଜିରା ପାଉଡର, ଧନିଆ ପାଉଡର ଆଉ କାଶ୍ମୀରୀ ଲାଲ ମିର୍ଚି ପାଉଡର ଏଡ୍ କରବେ। ପାନି ଟିକେ ଏଡ୍ କରବେ। ତାପରେ ଇଥିରେ ମେନ୍ ଜିନିଷ ହଉଛେ ତାର ମସଲା କଷାଟା। ମସଲା ଯଦି ଭଲସେ ହେଇଯାଇଛେ, ତ ଆଲୁ ଆଉ ଚନା ତ ଆପଣମାନେ ଆଗରୁ ସିଝେଇ କରି ରଖିଥିବେ। ତାପରେ ମସଲାର ବି ଗୁଟେ ଡେଲିସିୟସ୍ ସ୍ମେଲଟେ ଆସବା। ଆସି ସାରିଲା ପରେ ଆପଣ କାଁ କରବେ, ଆଲୁ ଚନାକେ ଯେନ୍ ସିଝେଇ କରି ରଖିଥିବେ, ସେଟାକେ ଏଡ୍ କରି କରି ମିକ୍ସ କରିଦେବେ। ତାପରେ ଗରମ ମସଲା ଦେବେ। ଗରମ ମସଲା ଦେଇକରି, ପାନି ଟିକେ ଦେଇକରି ଭଲସେ ମିକ୍ସ କରିନେବେ, ସେଟାକେ ଫୁଟେଇ ନେବେ। ଫୁଟେଇ ସାରିଲା ପରେ ଆପଣ ଇନେ କସ୍ତୁରୀ ମେଥି ଟିକେ ଏଡ୍ କରବେ। କସ୍ତୁରୀ ମେଥି ଏଡ୍ କରି ସାରିଲା ପରେ ଧନିଆ ପତ୍ର ଦେଇକରି ଟିକେ ଫୁଟେଇ ନେବେ। ତାପରେ 5 ମିନିଟ୍ ପରେ ଆପଣମାନଙ୍କର ଆଲୁ ଚନା ଝୋଲ ରେଡ଼ି ହେଇଯିବା।